ଗୋ ଦୂତୀ ପରବେଶ କୃଷ୍ଣ ପାଶରେ। ଆହେ ଦେଖିଣ ଯଶୋଦା ସୁତ, ଆଗୋ ପଚାରିଲ ସୈ ଗୋ କି ବୋଇଲେ ରାଇ ଦୂତୀକେ ଗୋ। ସଖୀରେ କିସ ଦେଲେ ସମାଚାର? ହଏ କି ସୟାନୀ? ହଏ କି କଳାକାନୁ ବାପ ଧନ। ମୋର ମାଇକେ ଆନଲ? ତୁମର ମାଇ? ହଏ। ତୁମର ମାଇ ନାଇଁ ବଏଲେ ପିଲା। କେନ୍ତା ନାଇଁ ବଏଲେ? ତମକୁ ବାଉନିଲେ ଗୋ ଆଝି। କାଁ ବୋଲେ? କୁଆ? ହେ ପିଲାର କଥା କହୁଛୁ, ରଞ୍ଚେଟେ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ, ତାର ତ ନାକ ଖାଲି 13 ପତର ନଙ୍ଗଲ ହେବା ବୋଇଲେ, ଜାନିଛ? ତମ ଡୁଲିରେ ଛଅ ପତର, ଆମ ଡୁଲିରେ ସାତ ପତର ଫାନ୍ଦବେ ନି ବୋଲଥି। ମୁଇଁ କହେନି ତ ହଇଲ ବହୁ, ତୁଇ ତୋର ଡୁଲିରେ ସବୁ ପଛେ ଫାନ୍ଦ, ହେଲେ ବି ଚାଲ ବଏଲି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗୋ କପସେ ବୋଇଲେ ବାଲୁ ତ ଶୀଷ, କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗୋ ସେ ବଏଲା କୃଷ୍ଣ ମୋର ଭଣଜା। ଆଗୋ ସେ ବଏଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଆଗୋ ବାବୁ। ବାବା। ହେନ୍ତା ବଏଲା ବଏଲା ଗୋ ବା। ହଁ। ଆଜି ତ ଟୁଣ୍ ଫିଟେଇକିରି ନାଇଁ କହି ପାରଲେ। ହଁ। ପାଞ୍ଚ ଲୁକ୍ ଶୁନବେ ବୋଲିକିରି ଏ ମକର କରିଦେଲା, ହାତେ ଠାରିକିରି କହିଦେଲେ। ହେନ୍ତା କେଁ? ଯେ ହେ ପିଲାକେ କହିଦେବ ଆଇବେ ବୋଇଲେ, ତୁମେ ପରା ଯିବ ଗୋ ବାବୁ। ଓ, ମତେ କହିଛନ୍ ଆଇବେ ବୋଲି। ହଏ, ହଏ। ତମର ସାଙ୍ଗେ ନାଇଁ ଯାଉଁ ବୋଇଲେ। ତମର ସାଙ୍ଗେ ନାଇଁ ଯାଉଁ ବୋଇଲେ। ନିଜେ ଆସଲେ ଯା। ବିଶ୍ୱାସ କରମୁ ବୋଇଲେ। ଓହୋ, ଠିକ ଅଛେ। ବୋଇଲେ ମତେ ନିଜେ କହିଛନ୍ ତ? ହଁ, ନିଜେ କହିଛନ୍। କେତେ ବେଲିଆ ଆଇବେ ବୋଇଲେ? କେତେ ବେଲିଆ ବୋଇଲେ, ପହ ପହ ନିକେ ଆଇଥିବେ ନ, ବେଲ ଉଦଲା ନିକେ ଇନକେ ଲାଗିଥିବେ ନ ବୋଇଲେ। ଘରେ ଚାହା ପାନ ପିଇବେ ବୋଇଲେ। ହଁ, ଆଇଲା ଇନା ଲାଲି ଚାହା ପିଇବେ ବୋଲଥନ୍। ଗୁରସ୍ ଚାହା ନାଇଁ ଦିଅ। ହେ, ଗୁରସ୍ ଧୁଇଲେ କାନ ପିଇବ? ମୁଇଁ ଆମେ ଧୁଇ ଧୁଆ କରି ପିଇମୁ ନ। ହଁ, ନା ଗୋ। ଯେ ବାବୁ। ହଁ। ଠିକ ଅଛେ, ତାହେଲେ ତୁମେ ଯାଅ। ହଁ, ଠିକ ଅଛେ, ମୁଇଁ ହେନ୍ତା ହେଲେ ଯାଉଛେଁ। ଆଗୋ ଦୂତୀ ଚଲିଲେ ନିଜ ସଦନ। ମୁଁ ଯିବି ଏବେ ରାଧା ଭୁବନ। ବାବୁରେ, ପରର ବୁଦ୍ଧି ହେଲା କୁକୁର। ନିଜର ବୁଦ୍ଧି ଠାକୁର। ଆମେ ନିଜେ ଯାଇଥିଲେ କେତେବେଲୁ ମାଇ ଘରକେ ପହଞ୍ଚି ସାରିଥାନ୍ତେ। ହଁ, ହଁ। ନାଇଁ? ହଁ, ହଁ। ହଁ। ଅଯଥା ଦୂତୀକେ ଆମେ ପଠାନା। ଅଯଥାରେ ପଠାନା। କିଛି କାମ ନାଇଁ ଦେଲା ବୋ। ହଁ, ହଁ, ହଁ। ବାବୁରେ। ଓ। ତାହେଲେ ଆମେ ନିଜେ ରାଧାରପୁରକେ ଯିବାକେ ପଡବା। ଆଚ୍ଛା, ଆଚ୍ଛା। ହୋ, ଝୁମୁରା ବାବୁରେ। ହଁ। ମାଇ ଘରେ ଝୁମୁରାରେ ଶୋଇ ପଡିଥିବେ। ଶୋଇ ପଡିଥିବେ। ଶୋଇ ପଡଲା ବି ଆମେ ଉଠେଇକିରି ଉଠାବାକେ ପଡବା। ପିଲା ଯେତେ ଶୋଇବେ ହେତେ ଉଠାଲେ ଯାଇ। ହେତେ ଉଠାଲେ ଯା। ପିଲା ହଲେ ହଲେ ଟିକେ ଉଠା। ଦୂତିକା ମୁଖରୁ ଶୁଣି ଶ୍ରୀକୃଷ୍ଣ କଲେ ଗମନ। ରାଧିକା ମନ୍ଦିରେ ପ୍ରବେଶ ହେଲେ। ଆଚ୍ଛା। ଉଠ ରାଗି ବୋଲି ଉଚ୍ଚ ଡାକିଲେ ଗୋ, ଉଠ ପ୍ରାଣ ଧନ। ଡାକୁଅଛି ତୋର ପ୍ରିୟମନ ଗୋ, ଉଠ ପ୍ରାଣ ଧନ। ବାବୁରେ। ଆହା। ଆଗ ଉଠ ଉଠ ଗୋ ମୋର ଜୀବନ। ତୋ ପୁରା ଆସିଛି ପ୍ରିୟମୋହନ। ତୁଇ ପୁଷ୍ପ ହେଲେ ମୁଁ ହେବି ବନ। ପ୍ରାଣ ଧନ। ତପୁରେ ଆସିଛି ପ୍ରୟମନ ଗୋ, ଉଠ ପ୍ରାଣ ଧନ। ସଖା, ଚେତି ଶୋଇଥିବା ଯିଏ, ତାକୁ ଉଠେଇବ କିଏ ବଏଲା? ଜଣେ ଚେତି ଚେତି କରି ଶୋଇଛେ। ହଁ। ତାକେ ଉଠାବା ଲାଗି ଆର୍ କେହେ ନାଇନ। କେହେ ନାଇନ। ଶୋଇଯା ଥିବି, ହଁ। ତୁମ ପରି ଦେଇଥିବା। ହଁ, ହଁ, ହଁ। ବାବୁରେ, ହେ! ଆଗ ତୁ ଯିବା ହେଲେ ଗୋ ମୁଇଁ ପରମ। ଗୁଟେ ପିଣ୍ଡେ ବାସ ଗୋ ପ୍ରାଣ ଧନ। ତୁ ଯିବା ହେଲେ ଗୋ ମୁଇଁ ପରମ। ଗୁଟେ ପିଣ୍ଡେ ବାସ ଗୋ ପ୍ରାଣ ଧନ। ନନ୍ଦର ନନ୍ଦନ ମନାମ କୃଷ୍ଣ ଗୋ, ଉଠ ପ୍ରାଣ ଧନ। ତପୁରେ ଆସିଛି ପ୍ରୟମନ ଗୋ, ଉଠ ପ୍ରାଣ ଧନ। ବାବୁରେ। ହଁ। ତାହେଲେ ମାଇ ହରକେ ଆମେ କେନ୍ତା ବାତରେ ଉଠାମା? ଧୀରେ ଧୀରେ ଉଠାମା ପିଲା। କାଣାକେ ଧୀରେ ଧୀରେ ଆର୍ ଉଠାବୁ? ହଲେ ହଲେ ଉଠାମା। ହଲେ ହଲେ ଉଠାବୁ? ହଁ, ହଁ। ବାବୁରେ, ଏନ୍ତା ବାତରେ ଉଠାଲେ ନି ହଟ, ଉଠା। ହଁ, ହଁ, ହଁ। ରାଧା ରାଧା ବୋଲି ଡାକନ୍ତି ଧୀରେ। ଆଗ କେନ୍ତା ନିଦ୍ରା ଯାଉ ଗୋ, ଉଠ ସତରେ। ମୋହନ କବାଟ ଦିଅ ଫିଟାଇ। ଆଗ ତୋତେ ଆଶା କରି ଆସିଛି ମୁଇଁ ଗୋ, ଆଗ ନଙ୍ଗ ଦଉଛି ମତେ। ଆଗ ଆଲିଙ୍ଗି ନବାରି ଗୋ ଦେଇ ବ୍ରଜେଶ୍ୱରୀ। ଆଲିଙ୍ଗି ନବାରି ଗୋ ଦେଇ ବ୍ରଜେଶ୍ୱରୀ, କିଶୋରୀ ଗୋ। ସଖୀରେ ପଲଙ୍କ ଉଠ ତୁରିତେ। ବାବୁରେ। ଆହା। ତାହେଲେ ଉଠାମା ମାଇ ହରକେ। ବାସ୍, ବାସ୍। ଆଗୋ ଉଠ ଗୋ ମାଇ, ତୋର କବାଟ ଖୋଲି, ଆର୍ ନନ୍ଦର ପୁଅ ମୁଇଁ ଆଇଛେ ବୋଲି। ଆର୍ ଉଠ ଗୋ ମାଇ, ତୋର କବାଟ ଖୋଲି, ଆର୍ ନନ୍ଦର ପୁଅ ମୁଇଁ ଆଇଛେ ବୋଲି। ଆର୍ ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଆରେ ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ଆର୍ ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ଆର୍ ଉଠ ଗୋ ମାଇ, ତୋର କବାଟ ଖୋଲି, ନନ୍ଦର ପୁଅ ମୁଇଁ ଆଇଛେ ବୋଲି। ଉଠ ଗୋ ମାଇ, ତୋର କବାଟ ଖୋଲି, ଆର୍ ନନ୍ଦର ପୁଅ ମୁଇଁ ଆଇଛେ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ବାବୁରେ, ଆଗ ଚାଲି ଚାଲି ଆଇଛେ ଗୋ କେତନି ବାଟ, ଜଲଦି କରି ତୋର ଖୋଲ କବାଟ। ଆରେ ନାଇଁ ଖୋଲ ଘର ଆଗେ ଲଢୁଥିଲି ମୁଇଁ, ଯାହା ପଛେ ହେବା ଯିବାର ଜାଣେ ନାଇଁ। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଗୋଏଠା ଜାଲି। ବାବୁରେ, ତାହେଲେ ମାଇ ହରିକା ମାଇ ଉଠାବାକେ ପଡ଼ବା।